ଆପଣମାନଙ୍କୁ ସ୍ୱାଗତ କରୁଛେଁ ଆଜିର ଆଉ ଗୁଟେ ନୂଆ ଭିଡିଓରେ। ଆଜିର ଏ ଭିଡିଓରେ ମୁଇଁ ଆପଣମାନଙ୍କୁ ବତାମି ଯେ ପିଏମ୍ କିଷାନର 19 ନମ୍ବର ଇନଷ୍ଟଲମେଣ୍ଟ ଆପଣମାନଙ୍କୁ କେବେ ମିଲବା, ଆଉ ଆପଣମାନଙ୍କୁ ମିଲବା କି ନାଇଁ ମିଲେ, ତାର ବି ପୁରା ଡିଟେଲ୍ସ ବତେଇଦେମି। ଆଉ ଆପଣମାନଙ୍କୁ କେତେ ନମ୍ବର ଇନଷ୍ଟଲମେଣ୍ଟ ମିଲବା ଆଉ କେତେ ଟଙ୍କା ମିଲବା, ସେଟା ବି ଆପଣମାନଙ୍କୁ ଇ ଭିଡିଓରେ ବତେଇଦେମି। ତ ଭିଡିଓକେ ଷ୍ଟାର୍ଟ କରବାର ଆଗରୁ ଆପଣମାନଙ୍କୁ ଗୁଟେ ରିକ୍ୱେଷ୍ଟ, ଯଦି ଆପଣମାନେ ଆମର ଚ୍ୟାନେଲକେ ନ୍ୟୁ ଆଇଛନ୍ ତ ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରୁନ୍। ତ ଚାଲ ଭିଡିଓକେ ଷ୍ଟାର୍ଟ କରମା। ପହଲା ଆପଣମାନେ ନିଜର କ୍ରୋମ୍ ବ୍ରାଉଜରକେ ଓପନ୍ କରିଦେବେ। କ୍ରୋମ୍ ବ୍ରାଉଜରକେ ଓପନ୍ କଲା ପରେ ଆପଣମାନେ ସର୍ଚ୍ଚ କରିଦେବେ PM event. PM event search କରିଦେଲା ପରେ ଆପଣମାନେ ପହଲା ୱେବସାଇଟ୍ରେ କ୍ଲିକ୍ କରିଦେବେ। ଯେତେବେଲେ ବି ପିଏମ୍ ଇଭେଣ୍ଟରେ କିଛି ଅପକମିଂ ଇଭେଣ୍ଟ ଆଏସି, ଯେନ୍ଟା କି ପିଏମ୍ କିଷାନ ରିଲେଟେଡ୍, ତ ଆପଣମାନଙ୍କୁ ଇନୁ ସବୁ ଡିଟେଲ୍ସ ବତେଇ ଦେସି। ତ ତଲକେ ସ୍କ୍ରଲ୍ କଲା ପରେ ଦେଖିପାରୁଥିବେ ଅପକମିଂ ଇଭେଣ୍ଟ। ତ ଇନୁ କ୍ଲିକ୍ କଲା ପରେ ଦେଖିପାରୁଥିବେ ଅପକମିଂ ଇଭେଣ୍ଟରେ ଇନୁ transfer of 19 installment to more than 9.7 crore PM Kisan beneficiary। ତ ଡେଟ୍ ଦଉଛେ 24 ଫେବୃଆରୀ 2025କେ, ଯେନ୍ଟା କି ଆମର ପିଏମ୍ କିଷାନର 19 ନମ୍ବର କିସ୍ତି ମିଲବା ବୋଲି। ତ ଆପଣମାନଙ୍କୁ ମୁଇଁ ବତାମି ଯେ ଆପଣମାନେ କେନ୍ତା ଚେକ୍ କରିପାରବେ ଯେ ଆପଣମାନଙ୍କୁ 19 ନମ୍ବର କିସ୍ତିଟା ମିଲବା କି ନାଇଁ ମିଲି। ତ ଆପଣମାନେ କାଣା କରବେ ନା, ନିଜର କ୍ରୋମ୍ ବ୍ରାଉଜରକେ ଓପନ୍ କରିଦେବେ। କ୍ରୋମ୍ ବ୍ରାଉଜରକେ ଓପନ୍ କରିଦେଲା ପରେ ଆପଣମାନେ ସର୍ଚ୍ଚ କରିଦେବେ ପିଏମ୍ କିଷାନ। ପିଏମ୍ କିଷାନ ସର୍ଚ୍ଚ କଲା ପରେ ଆପଣମାନେ ପହଲା ୱେବସାଇଟ୍ରେ କ୍ଲିକ୍ କରିଦେବେ। ପହଲା ୱେବସାଇଟ୍ରେ କ୍ଲିକ୍ କରିଦେଲା ପରେ ଆପଣମାନେ ତଲକେ ସ୍କ୍ରଲ୍ କରିଦେବେ। ତଲକେ ସ୍କ୍ରଲ୍ କଲା ପରେ ଆପଣମାନେ ନୋ your ଷ୍ଟାଟସ୍ରେ କ୍ଲିକ୍ କରିଦେବେ। ନୋ your ଷ୍ଟାଟସ୍ରେ କ୍ଲିକ୍ କଲା ପରେ ଆପଣମାନେ ତଲକେ ସ୍କ୍ରଲ୍ କରିବେ। ତଲକେ ସ୍କ୍ରଲ୍ କଲା ପରେ ଆପଣମାନଙ୍କୁ ଇନୁ ଆପଣଙ୍କର ରେଜିଷ୍ଟ୍ରେସନ୍ ନମ୍ବର ଦେବାର୍କେ ପଡ଼ବା। ଯଦି ଆପଣମାନେ ନିଜର ରେଜିଷ୍ଟ୍ରେସନ୍ ନମ୍ବର ନାଇଁ ଜାନି ବେଲେ ମୋର୍ ଇ ଭିଡିଓରେ ଗୁଟେ ଲିଙ୍କଟେ ଦେଇ ଦେଇଛେଁ, ଯେନ୍ଥିରେ ଆପଣମାନେ ସେ ଭିଡିଓକେ ଦେଖିକରି ଆପଣମାନେ ନିଜର ରେଜିଷ୍ଟ୍ରେସନ୍ ନମ୍ବରକେ ବାହାର କରିପାରବେ। ଦେନ୍ ଆପଣମାନେ ଇନୁ ନିଜର ରେଜିଷ୍ଟ୍ରେସନ୍ ନମ୍ବରକେ ଦେଇଦେବେ। ରେଜିଷ୍ଟ୍ରେସନ୍ ନମ୍ବର ଦେଲା ପରେ ଆପଣମାନେ ସାଇଡ୍ରେ କ୍ୟାପଚା ଯେନ୍ ଲେଖା ହେଇଛେ, ଏଟାକେ ଆପଣମାନେ ଦେଇଦେବେ। କ୍ୟାପଚାକେ ଦେଲା ପରେ ଗେଟ୍ ଓଟିପିରେ କ୍ଲିକ୍ କରିଦେବେ। ଗେଟ୍ ଓଟିପିରେ କ୍ଲିକ୍ କଲା ପରେ ଆପଣମାନଙ୍କର ମୋବାଇଲରେ ଗୁଟେ ଓଟିପି ଆସବା, ତ ସେ ଓଟିପିକେ ଆପଣମାନେ ଇନ ଦେଇଦେବେ। ଓଟିପି ଦେଲା ପରେ ଆପଣମାନେ ଗେଟ୍ ଡାଟାରେ କ୍ଲିକ୍ କରିଦେବେ। ଗେଟ୍ ଡାଟାରେ କ୍ଲିକ୍ କରିଦେଲା ପରେ ଆପଣଙ୍କୁ ଆଉ ଗୁଟେ ପେଜଟେ ଶୋ କରିଦେବା, ଯେନ କି ଆପଣମାନଙ୍କର ପର୍ସନାଲ୍ ଇନଫରମେସନ୍ ସବୁ ଶୋ କରିଦେବା। ଦେନ୍ ଆପଣମାନେ ତଲକେ ସ୍କ୍ରଲ୍ କରିଦେବେ। ତଲକେ ସ୍କ୍ରଲ୍ କଲା ପରେ ଆପଣମାନେ ଏଲିଜିବିଲିଟି ଷ୍ଟାଟସ୍ରେ କ୍ଲିକ୍ କରି ଆପଣମାନେ ପହଲା ଦେଖିଦେବେ ଯେ ଲ୍ୟାଣ୍ଡ ସିଡିଂ ୟେସ୍ ଅଛେ କି ନାଇନ, ଇ-କେୱାଇସି ୟେସ୍ ଅଛେ କି ନାଇନ, ଆଧାର ବ୍ୟାଙ୍କ ଆକାଉଣ୍ଟ ସିଡିଂ ୟେସ୍ ଅଛେ କି ନାଇନ। ଯଦି ଆପଣମାନଙ୍କର ତିନିଟା ୟେସ୍ ଅଛେ, ଦେନ୍ ଆପଣମାନେ କାଣା କରବେ, ତଲକେ ସ୍କ୍ରଲ୍ କରବେ। ତଲକେ ସ୍କ୍ରଲ୍ କଲା ପରେ ଆପଣମାନେ ଲେଟେଷ୍ଟ ଇନଷ୍ଟଲମେଣ୍ଟ ଡିଟେଲ୍ସରେ ଆପଣମାନେ ଯଦି ଆପଣମାନଙ୍କର ଏଫଟିଓ ପ୍ରୋସେସଟା ୟେସ୍ ଲେଖା ହେଇଛେ, 24 ତାରିଖ ଆପଣମାନେ ପିଏମ୍ କିଷାନର ପଇସା ପାଇବେ, ଇଟା ପୁରା 100% ଗ୍ୟାରେଣ୍ଟି ଏ, ଯଦି ଆପଣଙ୍କର ଏଫଟିଓ ପ୍ରୋସେସଟା ୟେସ୍ ଅଛେ। ତ ଆପଣମାନେ ଜାନଲେ ଯେ ପିଏମ୍ କିଷାନର ପଇସାଟା ଆପଣମାନେ ପାଇବେ କି ନାଇଁ ପାଏନ୍। ନେକ୍ସଟ ଭିଡିଓରେ ମୁଇଁ ଆପଣମାନଙ୍କୁ ବତେମି ଯେ ଆପଣମାନେ ପିଏମ୍ କିଷାନର କେତେ ନମ୍ବର ଇନଷ୍ଟଲମେଣ୍ଟ ପାଇବେ ଆଉ କେତେ ଟଙ୍କା ପାଇବେ। ତ ନେକ୍ସଟ ଭିଡିଓକେ ଅପେକ୍ଷା କର। ଯଦି ଆପଣମାନଙ୍କୁ ଆମର ଇ ଭିଡିଓଟା ଭଲ୍ ଲାଗଲା, ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରୁନ୍।